ହ୍ୟାଲୋ ଗାଇସ୍, ତ ଆଜି ଯାଉଛୁ ଆମେ ବାକେଲ ଡ୍ୟାମ୍ ଗାଧି। ତ ଗାଁର୍ ବନ୍ଧରେ ଗାଧି ଗାଧି ବୋରିଂ ହେଇଯାଇଥିଲୁ ବୋଲେ ଆଜି ବାହାରିଛୁ ବାକେଲ ଡ୍ୟାମ୍ ଗାଧି ଯିବାର୍ ଲାଗି। ନୂଆ ପାନିରେ ଗାଧବାର୍ ମନ୍ ଅଛେ, ତ ଯିମା। ଇଟା ଗୁଟେ ଦେଖି ପାରୁଥିବ, ଆମର କଲାକାରଟେ ପହଞ୍ଚି ଗଲେନ ଏନ୍କେ। ଆଉ ଇଟା ଆମର ପିଲା ରାଜେଶ, ଏଟା ଆମର ମାମୁ ଜିତୁ, ତାର ୟାମାହା ଗାଡ଼ିରେ ବସିଛେ। ଏଟା ଗୁଟେ ଆଭେଞ୍ଜର ଧରିକରି ପଲେଇ ଆଇଛେ। ଆର୍ ମୋରଟା ତ ଦେଖି ପାରୁଥିବ, ବୁଲେଟ୍। ଶଗଡ଼ ଗାଡ଼ି। କାଁ ଗାଡ଼ି? ଶଗଡ଼ ଗାଡ଼ି। ଶଗଡ଼ ଗାଡ଼ି। ଚାଲ, ଯିବୁ। ତ ଦେଖି ପାରୁଥିବ, ଆମର ଯୁଡ଼େ ଯାଉଛନ୍ ଆଗରେ ଶେର ଖାନ ମୁଡ୍ ଗାଜି କରି। ମୋର୍ ପିଲା ଚଢ଼ନ୍ ଚଢ଼େ ନି ପାରଲା, ଚାଲି ଚାଲି ଯିବାର୍ କେ ପଡୁଛେ। କଟ୍ ମାରୁଛୁ, ଇଟା ଲମ୍କଟ୍ ରାସ୍ତା, ଆଉ ଇଟା ହଉଛେ ସର୍ଟକଟ୍। ଆଗକେ ଭିଡିଓ ଦେଖ, କେନ୍ କେନ୍ ଆଡୁ ଯିମୁ ଯେ। ଆମର୍ ସାଙ୍ଗେ ଜୁଡ଼ିଥ। ବହୁତ ଡେଞ୍ଜର ରାସ୍ତା ପାର କରବାର ଅଛେ। ତ ଦେଖି ପାରୁଥିବ ସର୍ଟକଟ୍ ରାସ୍ତା, ଇଆଡ଼େ ଅଛେ ଡୁଲି, ଇଆଡ଼େ ଅଛେ ଡୁଲି, ଇଟା କଟା ଗଛଟେ। ଆମର୍ ପିଲା ଦେଖ ସାଇକେଲ କେନ୍ତା ଚଲଉଛେ ଯେ। ଏଇଟା ଆମେ ବଡ଼ ବ୍ରିଜଟେ ଇଟା ପାର କରବାର୍ କେ ଯାଉଛୁଁ, ଦେଖି ପାରୁଥିବ। ତ ଦେଖି ପାରୁଥିବ ଗାଇଜ୍, ଆମର୍ କଲାକାର ମାନଙ୍କୁ ଦେଖ, ଏଇଟା ଡେଗବାର ମୁଣ୍ଡ ହେଇଗଲେନ। ଏଇଟା 4 ଫୁଟ ହେବା, ଏଇଟା ସାଇକେଲ ଡେଗି ଡେଗି ଆନୁଛନ୍। କେତେ ଗୁଲଗୁଲା ସର୍ଟକଟ୍ ରାସ୍ତାରେ ଦେଖି ପାରୁଥିବ। ଆରେ ମୋର୍ ମାମୁଁ ଗିରି ଗଲାନ ସେନ। ଗିରି ଗିରି ମହାପାତ୍ର। ଗୋଟେ କେନ୍ତା ବୁହିଛନ୍ ବାହୁବଲି ସିନ୍ ଦେଖ। ମୋର୍ ପିଲା ତ ବାହୁବଲି। ତ ଫାଇନାଲି ଆମେ ସାତ ସମୁନ୍ଦର ପାର କରି କରି ପହଞ୍ଚି ଗଲୁ ଆମର୍ ରାସ୍ତାକେ। ଦେଖି ପାରୁଥିବ, ଆମର୍ ପିଲାମାନେ ଏଇଟା ଆଉଛନ୍। ଆର୍ ମୋର୍ ପିଲା ତ ପୁରା ଦୌଡ଼ି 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 ଆଉଛେ। ଯିମା ଡ୍ୟାମ୍ ଆଡ଼େ। ତ ଚାଲ। ତ ଭାଇମାନେ, ଦେଖିପାରୁଥିବେ, ଇଟା ସବୁ ଆମେ ଆମର୍ କାମରେ ବାହାରି ପଡ଼ିଛୁଁ। ଇଟା ଆମର୍ ମକସଦ ଆଜିର ଅଛେ ହେଲା ଆମେ ଡ୍ୟାମ୍କେ ଗାଧି ଯିବାର୍ ତମର୍ ଲାଗି ବୋଲି। ତ ଦେଖିପାରୁଥିବେ, ଦେଖ କେନ୍ତା ବସିଛନ୍ ଶାନ୍ତି ଶୃଙ୍ଖଳାରେ, ଆରାମସେ ମଜା ମାରୁଛନ୍, ଆମକେ କଷ୍ଟ ଦଉଛନ୍। ଦେଖ ଦେଖ, କିଛି ଇନେ। ତ ଏଇଟା ଆମେ ଆସିଗଲୁ ନା ଡ୍ୟାମ୍ ପାଖେ, ପ୍ରାୟ ହେଇଯିବା 150 କିଲୋମିଟର ପାଖାପାଖି, ବହୁତ ଦୂର ଅଛେ, ଲେକିନ୍ ଘାଇରେ ପହଞ୍ଚି ଗଲୁ ନ। ଅଛି। ଦେଖ ଆମର୍ ଡ୍ୟାମ୍ କେନ୍ତା ଦିଶେ କହେବ। କମେଣ୍ଟରେ। କମେଣ୍ଟରେ। ହେମାନେ ଏଖା ତୁମକୁ ବଡି ଦେଖେଇ ପାରବି। ତ ଗେଟ୍ ଦେଖି ପାରୁଥିବ, ଇନ ଗୀତ ବି ସୁଟିଂ ହେସି। ଚାର୍ ପାଞ୍ଚଟା ପ୍ରାୟ ହେଲାନ ସୁଟିଂ। ଆଉ ଇଆଡ଼େ ନଜାରା ଟିକେ ଦେଖ। ଯେତେ ଥର ଏକା ଉଠେଇ ପାରବା, ଥର ହାତରେ ଆମେ ଉଠେଇ ପାରମୁ। ଏଟା ଏକ ଥରର ହାତୋଡ଼ା ଏଟା। ତ ଏଟା ତଲକେ ଆଇଛୁଁ, ଦେଖି ପାରୁଥିବ, ଆଉ ପାଞ୍ଚଟା ଗେଟ୍ ଅଛେ। ଏକ, ଦୁଇ, ତିନି, ଚାର, ଆଉ ଲାଷ୍ଟରେ ଗୁଟେ ଅଛେ। ତ ଯିମା ଆଗକେ। ତ ତଲକେ ଆଲା ପରେ କିଛି ନଜାରା ଏନ୍ତା ଅଛେ, आप देख सकते हो। और हम भी देख सकते। ଆଉ ହମ୍ ବି ଦେଖି ପାରୁଛୁଁ। ତ ଆମର ଗୋଟେ ପହଞ୍ଚି ଗଲୁ ନା ଦେଖବା ଲାଗି, ଦେଖି ପାରୁଥିବ ଏଇଟା ବଡି ଗାର୍ଡ, ବଡି ଦେଖେ ଦେଖେ। ଦେଖା। ମୋର୍ ଡର ଲାଗୁଛେ, ଫିର୍ ବି ମୁଇଁ କୋସିସ କରୁଛେଁ। ଆଚ୍ଛା, ଦେ। ମୁଇଁ ବି ଟେକି ଦେମି କେଁ? ମୋର୍ ତ ସାହସ ନାଇଁ ନ। ଭଞ୍ଜା ଆର୍ ପାରେ ଥରେ ଯାଇଛେ, କାଏଁ ଯେ କି ରକେଟ୍ ଜମ୍ପ ମାରମି ବୋଲିକରି, ହେନ୍ତା ତ ଡେଗେଇ ନି ପାରବା, ରକେଟ୍ ଜମ୍ପ ମାରସି ଜନ୍ ଡେଗାବା ଜୋସ୍ରେ ମାରେ। ଚଲ ଡେଗା। ଏଇଛନ୍ ଦେଖ ମୋର୍ ଦା ରକେଟ୍ ଜମ୍ପ ଡେଗାଲା, ଡେଗାଲା ପରେ ଭିତରକେ ଢୁକି ଗଲା, ଢୁକି ଗଲା, ଆର୍ ବାହାରି ନି ପାରି କେନ୍ ଆଡ଼େ ପଲେଇ ଗଲା, ଦେଖା ନି ପାଇ ମୁଇଁ। ତ ଏଇଛନ୍ ତାର ହାଲତ ହେନ୍ତା ଏକା ବେଣ୍ଡ ହେଇଯାଉଛେ, କାଣା ଡେଗାବା? ହାତ ଗୋଟେ କରୁଛି। ହଁ ଦେଖ, ବଡ଼ ମାଛ ପଟେ ଦେଖ। ଜଲପରା। ଆଉ ଏଇଟା ଗୋଟେ କାଣା ଗାଇଜ, ଏଇଟା ଗୋଟେ ଦେଖ, ଧ୍ୟାନ ସେ ଦେଖ, ଦେଖୁ ତ। ଆଁଖ ନାଇଁ ମିଟକ ଗାଇଜ, ଆଁଖ ନାଇଁ ମିଟକ, ଆଁଖ ନାଇଁ ମିଟକ, ଆଁଖ ନାଇଁ ମିଟକ। ତ ଫାଇନାଲି ଗାଧି ଗୁଧା ସାରଲା ପରେ ଇହାଦେ ଘରକେ ଯିବାର ଲାଗି ବାହାରିଛୁଁ। ଦେଖି ପାରୁଥିବ। ତ ଏବେ ଯିମା ଆମେ ଘରକେ, ଘରକେ ଗଲା ପରେ ଘରକେ ଯିମୁ। ଆରୁ ବହୁତ କାଣା କହୁଥିନି, ଡେଗୋ ଡେଗାବାର ଡେଗାନୁ, ଲେକିନ୍